ଆଜ୍ଞା ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ତାରା ବାହାକ। କିଛି ଦିନ ପୂର୍ବରୁ ଆମେ ଗୁଟେ ଭିଡିଓଟେ ପୋଷ୍ଟ କରିଥିଲୁ, ଯେନ୍ଟାକି ବହୁତ ଦୁଃଖର ଖବର। ଆମର ଭାଇ ଯୁଡ଼େ ଅଛନ୍ ଇନୁ, ଅଜୟ ଆର୍ ବିଜୟ ବୋଲସନ୍, ଅଜୟ ସୁରଜାଲ, ଆର୍ ଇଟା ଭାଇ ହଉଛେ ବିଜୟ ସୁରଜାଲ। ଯେ ଆଜକା 10 ଦିନ 11 ଦିନ ହେଲାନ, ଆମର ଗତକାଲି ଆଇଥିଲେ ଆମର ବରଗଡ଼ର ଭୀମ ଆର୍ମି ଯେନ୍ ପାର୍ଟି ଅଛନ୍, ଡିଷ୍ଟ୍ରିକ୍ଟ ପ୍ରେସିଡେଣ୍ଟ ସେ ଭାଇ ଆଇଥିଲେ। ଆଜକା ଆମର ଭେଡ଼େନ ବ୍ଲକର ଭାଇମାନେ ଆସିକରି ଆମକୁ ଉତ୍ସାହ ଦେବାର୍ ଲାଗି ଚାହୁଁଛନ୍ ଯେ ଆମର ଯୁଡ଼େ ଭାଇ ଯେନ୍ ଦୁଃଖେ ଅଛନ୍, ସେମାନଙ୍କୁ ଆକ୍ଚୁଆଲି ତାକର ସୁଖ କେନ୍ତି କରି ହେବା। ଦୁଃଖ ଆର୍ ସୁଖ, ଦୁଃଖ ଆର୍ ସୁଖ ଦୁଇଟା ନା ମିଶିଲେ ତାର୍ ମାନେ ଗୁଟେ ମନୁଷ୍ ବଞ୍ଚି ନା ପାରେ। ଅତିଶୟ ଦୁଃଖେ ରହିଲେ ବି ଗୁଟେ ମନୁଷ୍ ବଞ୍ଚି ନା ପାରେ। ବେଲେ ମୋର୍ କହେବାର୍ ମାନେ ଭାଇ, ଯେତ୍କି ଆମର୍ ବୁତେ ହେଇଛେ ଆମେ ସେତ୍କି କରିଛୁ। ଇନୁ ଇଆଡ଼କେ ଯେନ୍ଟା ତମେ ତାର୍ ମାନେ ତାର୍ ସୁବିଧାଟେ କରବାର୍ ବ୍ୟବସ୍ଥାଟେ ତମେ ନିଜେ କରବ। ଆମେ ସେ ବରଗଡ଼ର ଭାଇମାନେ ବି ଯେନ୍ ଆଇଥିଲେ କାଁ କାଁ କହିଲୁ, ସରପଞ୍ଚ, ୱାର୍ଡ ମେମ୍ବର, ସମିତି ସଭ୍ୟ, ଜିଲ୍ଲା ପରିଷଦ, କିହେ ବି ତାର୍ ମାନେ 6 ଲାଖ ଭ୍ୟୁଜ୍ ହେଇଛେ ଭିଡିଓ ଯେ ସେମାନଙ୍କର କିହେ ନା ଦେଖିପାରେ ଭାଇ। କି ଦେଖିକରି ନା ଦେଖଲା ବାଗି ହଉଛନ୍ ଯେ ଆମେ ସେଟା ତ ନାଇଁ ଜାନି। ବାକି ମୋର୍ ହିସାବେ ତାର୍ ମାନେ ଇଟା ଜାଗା ଇଟା ଭାଇ, ବାବୁ ଟିକେ ଜାଗା ଟିକେ ଦେଖା। ଇ ଯେନ୍ ଜାଗା ଅଛନ୍, ଇମାନେ ଯେନ୍ ଦିନ ତାର୍ ବାପା ଖରାପ ହେଲେ, ଇନୁ ପାଲ୍ ଟାନିକି ରଖିଥିଲେ ତାର୍ ବାପାକେ। କେନ୍ତା କଥା ତମେ ନିଜେ ଭାବ ଦାଦା, ଯେ ଆଜିରି 2026 ସାଲେ ବି ଇନ୍ତା ଜାଗାତି ଲୋକ୍ ରହୁଛନ୍ କା? କିଛି ନା, କିଛି ନା, ଜମିନ ବାଡ଼ି ଘର ଦୁଆର କିଛି ନାଇଁ। କି ଅଛେ ବୋଲେ ତାର୍ କାକା ଇଟା ଅଛନ୍, ତାର୍ କାକା ଆର୍ ଗୁଟେ, ତାର୍ ବଡ଼ ବାପାଟେ। ତମେ ଆର୍ ଗାଁ ନୁ ବିଲେ ଆମର ପଚରାବ ବୋଲେ ପଚରେଇ ପାରବ କାହାକେ। କି ଆମର ପଡ଼ା ନୁ ବିଲେ ପଚରାବ ବୋଲେ ପଚରାବ। ଇନ୍ଥି କିହେ ନା ରହନ୍ ଦାଦା। ଭାଇଙ୍କର ଦୁଃଖରେ ତ ଆମେ ଦୁଃଖ ସାମିଲ ହେଇଯାଇଛୁ ଏଇଟା। ବାକି ତାଙ୍କର ଦୁଃଖ ସବୁବେଳେ ଠିଆ ହେଇଥିବୁ ଆମେ ସମାଜ ଲାଗି, ଯେହେତୁ ସେ ବି ନିଜେ ସମାଜର। ଭୀମ ଆର୍ମି ସବୁବେଳେ ଲାଗି ରହିଛି SC, ST, OBC, minority ସମସ୍ତଙ୍କର ଲାଗି। ଭୀମ ଆର୍ମି ଗୁଟେ ଖାଲି ନିଜର ସମାଜ ଲାଗି ନୁହେଁ, ସେ ସବୁ ସମାଜ, ସମସ୍ତଙ୍କୁ ସମାନ ଭାବେ ଦେଖୁଛେ। କାଁ କରି ବୋଇଲେ ଆମେ ନୀଲା ଗାମୁଛା ଧରିଛୁ, ଏଥିର୍ ଲାଗି ନୀଲା ଆସମାନକେ ଆମେ ନିଜର କରିଦେଇଛୁ। ଆଉ ନୀଲା ସମୁଦ୍ରକେ, କାଁ କରି ନୀଲା ଆସମାନ ସମସ୍ତଙ୍କୁ ଢାପିକି ରଖିଛେ। ତ ଆମେ ସମସ୍ତଙ୍କୁ ସମାନ ହିସାବରେ ଦେଖବାର୍ ଲାଗି ଚାହୁଁଛୁ। ଆଜ ଭାଇ ଦୁଃଖରେ ସାମିଲ ହେଇଛୁ, ଆମେ ତ ସମସ୍ତଙ୍କର ଦୁଃଖରେ ସାମିଲ ହଉଛୁ ସବୁବେଲେ। କିନ୍ତୁ ଯେନ୍ ଘର ଦ୍ୱାର ନାଇନ ବୋଲି କହୁଛନ୍, ତାଙ୍କର ଘର ଲାଗି ଘର ଯୋଗେଇ ଦେମୁ ପୁରା। ଏଇଟା ମୁଇଁ ଚ୍ୟାଲେଞ୍ଜ କରି ଯାଉଛେଁ କୁସୁମପୁରୀ ଗାଁରେ। ଯେନ୍ତା ଭାଇ ଘରେ ତାଙ୍କର କେହି ନାଇନ, ନିରୀହ ପରିବାର। ତ ତାଙ୍କର ଦୁଇ ଭାଇ। ତ ଭାଇଙ୍କର ବ୍ୟବସ୍ଥା ଆମେ କରମୁ, ଏଥିରେ ଲାଗି ରହିମୁ ଟିକେ, ତାଙ୍କ ଘର ପୁରା ବନାବା ତ ତାଙ୍କର ସାଙ୍ଗେ ଅଛୁ, ପୁରା ଭୀମ ଆର୍ମି ପରିବାର। ତ ବହୁତ ଦୁଃଖ ଲାଗୁଛେ। ଆମେ କିଛି ଦିନ ଆଗରୁ ଗୁଟେ ସମାଜକେ ଆମେ ଗୁଟେ ସପୋର୍ଟ ମାଗିଥିଲୁ ଦାଦା। ଆଜ୍ଞାମାନକୁ ଗୁଟେ ସପୋର୍ଟ ମାଗିଥିଲୁ। କିଛି କିଛି ତାର ପେମେଣ୍ଟ ଯେନ୍ଟା ବିଲ୍ ଦେଇଛନ୍ ଆଜ୍ଞାମାନେ, କାଲ୍ ଆନିକି ଦୁଇ ଭାଇକେ ତାର ବଡ଼ବାପା ବି ଦିଆ ହେଇଛେ। ଯେତ୍କି ବି ସହଯୋଗ କରିଛନ୍ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ନାଇଁ, ସେଟା ତ ହେବାର କଥା, ଯେହେତୁ ତୁମର ଭିଡିଓ 6 ଲାଖ ଦେଖି ସାରିଲେନ ଲୋକମାନେ, ତ କିଛି ନା, ବଡ଼ ଦୁଃଖଦ କଥା ଏଟା, 6 ଲାଖ ଭିଡିଓ ଭିତରେ ଆମର ସେ ଯେନ୍ ଭୋଟ ମାଗି ଆସନ୍, ସେମାନେ ମାନେ କେନ୍ତା ନା ଦେଖି ପାରବାର୍, ମୁଇଁ ଟିକେ ମହାନ ଦୁଃଖ ଲାଗୁଛେ। ସେମାନେ ଖାଲି ଭୋଟ ପାଇବା ତକ୍ ନିଜେ ନିଜେ କରସନ୍, ଭୋଟ ସରିଗଲା ସେମାନେ ପଛକେ ନାଇଁ ଦେଖନ୍। ତାଙ୍କୁ ବି ଚିନ୍ତା କରବାର ଅଛି, ନିଜର ଲୋକ କିଏ ଯଦି ତାରା ଦାଦା ବି ଅଛନ୍ ସାମନାରେ ତୁମର ଗାଁରେ, ସେ କେନ୍ତା ଗୋଟେ ଜେନେରାଲ କ୍ୟାଟେଗୋରୀରୁ ଆସୁଛେ, ଫେର୍ ବି ନିଜର ସମାଜ, ସେଟା ହିଁ ଏକ ନମ୍ବର କର୍ତ୍ତବ୍ୟ ନିଷ୍ଠାବାଦୀ ହେଲା, ଯିଏକି ସମସ୍ତଙ୍କୁ ଦେଖୁଛନ୍ ସମାନ ହିସାବେ। ତାଙ୍କର ଭିଡିଓ ଆମେ ଜାନି। ନା, ପହଲା ଦିନ ଯେନ୍ ଆମର ହିରୋ ଦା ଆମକୁ ଫୋନ କରିଥିଲେ, ଆମେ 2-3 ଦିନ ଭିତରେ ଯିମୁ ବୋଲିକରି। ତ ଆମେ ସବୁବେଲେ ସମାଜ ଲାଗି ଠିଆ ହେଇଛୁ, ସମସ୍ତଙ୍କର ଲାଗି, SC, ST, OBC, minority ସମସ୍ତଙ୍କର ଲାଗି ଠିଆ ହେଇଛୁ। ତ ଯେତ୍କି ହେବା ଆମେ ଆର୍ଥିକ ସହଯୋଗ ଆମର ହିସାବେ କିଛି କରୁଛୁ। ଆର୍ ବି ଭାଇମାନେ ଯଦି ଭିଡିଓ ଦେଖିକରି ଆସିକରି ପଛକେ ବି ଇହାନ୍ କାମ ସରିଗଲା ନା ଭାବନ୍, ତାଙ୍କର ବି ଜିନ୍ଦଗି ବହୁତ ଲମ୍ବା ଅଛି। ତାହେଲେ କିଛି ଆର୍ଥିକ ସହଯୋଗ କରିପାରିବେ ବୋଲେ ଆସିକରି ତାଙ୍କୁ ସହଯୋଗ କରିବେ। ବହୁତ ବହୁତ ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।